ସେମିଲ୍ ଫୁଲ୍ ଖ, ଆଉ ନିରୋଗ ହେଇ ରହ। ସବୁଦିନ ଲାଗି ନିରୋଗ ହେବାର୍ ଲାଗି ହେଲେ ଆୟୁର୍ବେଦିକ୍ ଜିନିଷ୍ ମାନେ ଖ, ଆୟୁର୍ବେଦିକ୍ ଫଲମୂଲ୍ ଖ, କଞ୍ଚା ଫଲମୂଲ୍ ଖ, ଦେଖବେ ରୋଗ ଠାରୁ ଦୂରେଇ ରହେବେ। ମାନେ ରୋଗ ନା ହୁଏ, ବେମାର୍ ନା ହୁଏ, ଏସିଡ୍ ନା ହୁଏ। ମାନେ ଆୟୁର୍ବେଦିକ୍ ଜିନିଷ୍ ମାନେ ଖାଇକିରି ବହୁତ୍ ଭଲ୍ସେ ରହେମା। ଆମେ ପଏସା ପଏସା ହେଇକିରି ମରୁଛୁଁ, କିନ୍ତୁ ଆମର୍ ନିଜର୍ ଜୀବନ୍କେ ନାଇଁ ଦେଖବାର୍ ଯେ। ଆମେ ନିଜର୍ ଜୀବନ୍କେ ଦେଖମା ଯଦି, ପଏସା କେନ୍ତାକରି ବଞ୍ଚେଇ ପାର୍ମା, ନିଜର୍ ବେମାରୀ ଠାରୁ କେନ୍ତାକରି ଦୂରେଇ ରହେମା। ବେମାର୍ ଯଦି କଣ୍ଟ୍ରୋଲ୍ ହେଲା, ଆମର୍ ପଏସା ବଞ୍ଚବା, ଆମେ ଆଗ୍କେ କାମ୍ କରିପାର୍ମା, ପଏସା କମାନି କରିପାର୍ମା। ଯଦି ଆମେ ଯଦି ଭଲ୍ ନାଇଁ ଥିମା ହେଲେ ପଏସା କମେଇ ନାଇଁ ପାରୁ। ଆମର୍ ଶରୀର୍ ଯଦି ଭଲ୍ ଅଛେ, ଆମର୍ ବଡି ଯଦି ଭଲ୍ ଅଛେ ବେଲେ ସବୁବେଲେ ପଏସା ପତର୍ କମାନି କରିପାର୍ମା, ଆଉ ପଏସା ପତର୍ ରୋଜଗାର୍ ଆରାମସେ ହେଇପାର୍ବା। ଯେନ୍ଟାକି ଆମର୍ ଶରୀର୍ ଯଦି ଭଲ୍ ନାଇଁନ, ଆମେ ଡକ୍ଟର୍ ପାସ୍କେ ଯଦି ବାରମ୍ବାର ଦୌଡ଼ୁଛୁଁ, ଡକ୍ଟର୍କେ ଯଦି ପଏସା ପତର୍ ବୁଝଉଛୁଁ ବେଲେ ଆମର୍ ପଏସା କେନ ବଞ୍ଚିଲା? ସେଥିର୍ଲାଗି ମୁଇଁ କହୁଛେଁ ଯେ ଆୟୁର୍ବେଦିକ୍ ଜିନିଷ୍ ମାନେ ଖ, ଆଉ ଦୁଇ ପଏସା କମାନି କର, ଭଲ୍ସେ ରହ, ଭଲ୍ କରି କମାନି ଧମାନି ଆରାମସେ କରିପାର୍ବ। ଯଦି ବଡି ଭଲ୍ ନାଇଁନ, ବେମାର୍ ପଡୁଛ, ବାରମ୍ବାର ବେମାର୍ ପଡୁଛ ବେଲେ ପଏସା ପତର୍ ରୋଜଗାର୍ ନାଇଁ ହେଇପାରେ। ସେଥିର୍ଲାଗି ଆୟୁର୍ବେଦିକ୍ ଖ, ଆୟୁର୍ବେଦିକ୍ ଚୂରଣ୍ ମାନେ ଖ, ଆୟୁର୍ବେଦିକ୍ ଫଲମୂଲ୍ ଖ, ଦେଖବେ ଆରାମସେ ଭଲ୍ ହେଇ ରହିପାରବେ। ମୋର୍ ଭିଡ଼ିଓକେ ସେୟାର କର, ସବସ୍କ୍ରାଇବ୍ କର ଆଉ କମେଣ୍ଟ ଜରୁର କର। ଜୟ ହିନ୍ଦ।